ନମସ୍କାର, ମୁଇଁ ରାଜୀବ ସଗରିଆ ଆପଣମାନଙ୍କୁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଜରିଆକେ ସ୍ୱାଗତ କରୁଛେଁ। ଭୌଗୋଳିକ ଦୃଷ୍ଟିକୋଣରୁ ଦେଖିଲେ ଆମର୍ ଓଡ଼ିଶା ଚାର୍ ଭାଗରେ ବିଭକ୍ତ କରାହେସି। ଉତ୍କଳ ସମତଲ ବା ଉପକୂଳ ସମତଲ ଅଞ୍ଚଳ, କେନ୍ଦ୍ର ପ୍ଲାଟୁ ଅଞ୍ଚଳ, ପାର୍ବତ୍ୟାଞ୍ଚଳ ବା ଉଚ୍ଚଭୂମି, ପଶ୍ଚିମ ଉଚ୍ଚଭୂମି ଆଉ ବନ୍ୟାଞ୍ଚଳ। ପଶ୍ଚିମ ଉଚ୍ଚଭୂମି ଯେନ୍ଟା ରହୁଛେ, ବଲାଙ୍ଗୀର, ବରଗଡ଼, ରେଢ଼ାଖୋଲ ଅଞ୍ଚଳ, ଯେନ୍ଟା କି ଅପର ମହାନଦୀ ଭ୍ୟାଲି ଜୋନ୍ରେ ଆସିଛେ, ଆଉ ଇତାର ସହାୟକ ନଦୀମାନକୁ ନେଇକରି ଇଟା ଉର୍ବରା ରହିସି। ପୂର୍ବଘାଟ ପର୍ବତମାଳା ସମୀପ ଅଞ୍ଚଳ ହେଇଥିବାର ହେତୁରୁ ଏ ଭୂମି, ପଶ୍ଚିମାଞ୍ଚଳ ଭୂମିଟା ଗୁଟେ ପଟକେ ଢାଲୁ ହେଇକରି ରହିଛି। ତ ଯେତେବେଳେ ବର୍ଷା ପାଣି ଆସି, ବର୍ଷା ପାଣି ଇ ଭୂମିରେ ସ୍ଥିର ହେଇକରି ନାଇଁ ରହେ। ଆଉ କୃଷି ଲାଗି ଜଲର ଆବଶ୍ୟକତା ରହୁଥିବାର ହେତୁରୁ ଇନ ଜଳ ପରିଚାଳନା ପାଇଁ ଗୁଟେ ଉନ୍ନତ ଧରଣର ଜ୍ଞାନ କୌଶଳ ଆବଶ୍ୟକ ହେଇଥାଏ। ଆଉ ଇ ଯେନ୍ ସ୍ୱତନ୍ତ୍ର ଜ୍ଞାନ କୌଶଳଟା ଇ ଅଞ୍ଚଳରେ ଦେଖବାକେ ମିଲସି। ଯେନ୍ତା ଆମେ କୌଣସି ଗୁଟେ ଗାଁ ଅଛି, ଗୁଟେ ଗାଁର ସ୍ଥିତିଟା ସେ ଅଞ୍ଚଳର ଚାଷ ଜମିକେ ନେଇକରି ତାର ସ୍ଥିତିଟା ଥିସି। ଯେନ୍ତା ଗୁଟେ ବର୍ଷା ହେଲା ପରେ ଯେହେତୁ ପାଣିଟା ସ୍ଥିର ହେଇକରି ନେଇ ରହେ, ସେ ଦୃଷ୍ଟିକୋଣରୁ ପାଣିକେ ସ୍ଥିର କରିକରି ରଖବାର୍ ଲାଗି ଆଉ ଇତାର ଯେନ୍ ଗତି ଅଛେ, ସେ ଗତିକେ ମନ୍ଥର କରବାର୍ ଲାଗି ଯେନ୍ ଯେନ୍ ଉପାୟ ମାନେ ଅବଲମ୍ବନ କରାଯାଇଥିଲା, ସେ ଉପାୟଟା ଆମେ ବର୍ତ୍ତମାନ ବି ଦେଖିପାରସୁଁ। ଯେନ୍ତା ଗୁଟେ ଗାଁଟେ ଅଛି, ଗୁଟେ ପାଣିକେ ଗୁଟେ ଜାଗାରେ ରଖା ହେବା, ତାର କ୍ୟାଚମେଣ୍ଟ ଏରିଆ ଯେନ୍ଟା ଅଛି, ସେନୁ ଆସିକରି ପାଣି ଗୁଟେ ଜାଗାରେ ଜମା ହେବା, ଯେନ୍ଟା କି ମୁଡ଼ା ବୋଲିକରି କୁହାଯାଏସି। ଗାଁ ମୁଡ଼େ ଥିବାର ଲାଗି ସେଟାକେ ମୁଡ଼ା ବୋଲି କୁହାଯାଏସି। ମୁଡ଼ାରେ ଯେତେ ପାଣି ହେଇପାରବା ସେନ ସଞ୍ଚିତ ହେଇକରି ରହେ। ଭୂମିର ଚରିତ୍ର ଜାନିକରି ମୁଡ଼ା ତଲକେ ଗୁଟେ କଟା ରହେବା। କଟା ଏଥିର୍ ଲାଗି ଯେ ସେ ତାର ହିଡ଼କେ କାଟିକରି ଜଳସେଚନ କରାଯାଇ ପାରବା। ଆଉ କଟାର ତଲକେ ବନ୍ଧ ରହେବା। ଆଉ ତିନଟା ସ୍ତର, ମୁଡ଼ାରେ ପାଣି ଜମା ହେବା, ସେନୁ ବଲକା ପାଣି ଆସିକରି କଟାରେ ଜମା ହେବା, ଆଉ କଟା ଆଉ ମୁଡ଼ାଟା କ୍ରମାନ୍ୱୟରେ ସେ ଭୂତଳ ଜଳକେ ସେ ଚାର୍ଜ କରବା। ଯେନ୍ତା ଜଳର ଚରିତ୍ର ହେଲା ଯେ ସେ ଭୂ ଉପରେ ଯେନ୍ଟା ସରଫେସରେ ତାର ଗତିଟା ମିନିଟକେ 6 ମିଟର, ଆଉ ଭୂତଳରେ ସେଟା ପ୍ରତି ଘଣ୍ଟା 2.5 ଇଞ୍ଚ ତାର ଗତି ରହିସି। ତ ପାଣିକେ ଯେତେ ମାଟି ତଲେ ତାହାକେ ଯେତେବେଲେ ଛଡ଼ା ହେବା, ସେ ମାଟି ତଲେ ତଲେ ଯେତେବେଲେ ଯିବା, ସେ ଅଞ୍ଚଳଟା ଚାଷ ଲାଗି ପାଣିର ଆବଶ୍ୟକତାକେ ସେ ମିଟେଇ ପାରବା। ବିଭିନ୍ନ ସ୍ରୋତରୁ ପାଣି ଆସିକରି ମୁଡ଼ାରେ ଜମା ହେବା, ମୁଡ଼ାରୁ କଟାକେ ଆସବା, କଟାରୁ ବନ୍ଧଟା ପାଣିଟା ବନ୍ଧର ଯେନ୍ ତାର ଭୂତଳ ଜଳ ଅଛେ, ସେନ ବନ୍ଧରେ ପାଣିଟା ସ୍ଥିର କରିକରି ରହବା। ତାର ତଲକୁ ଯେନ୍ଟା ରହବା ଜମି ଇତ୍ୟାଦି ରହବା, ବିଭିନ୍ନ କିସମର ଜମି ଅଛେ, ବାହାଲି ଅଛେ, ବେର୍ନା ଅଛେ, ମାଲ ଅଛେ। ତ ମାଲ ଜମିଟା ସେଟା ସ୍ୱଳ୍ପକାଳୀନ ଚାଷ ଲାଗି ମାଲ ଜମିଟା ଉପଯୋଗ ହେସି। ଯେନ୍ନ ଭୂତଳ ଜଳ ଯଦି ବ୍ୟବହାର କରାହେବା ବେଲେ ଗଭୀର କୂଅ ଖୋଲିକରି ବ୍ୟବହାର କରାଯାଉଥିଲା, ବର୍ତ୍ତମାନ ନଳକୂଅ ଖୋଲିକରି ବ୍ୟବହାର କରାହଉଛେ। ଆଉ ବେର୍ନା ଯେନ୍ଟା ଅଛେ, ବେର୍ନାରେ ପାଣି ଟିକେ ସ୍ଥିର ରହେବା ଆଉ ପାଖାପାଖି ଟିକେ ଶୁଖା ରହେବା ଜମିଟା। ଆଉ ବାହାଲ ଜମିଟା ଯେନ୍ଟା ଅଛେ, ବାହାଲ ଜମିଟା ମ୍ୟାକ୍ସିମମ୍ ଦେଖାଯାଇଛେ ଯେ ପାଣିଟା ବାହାଲ ଜମିରେ ମାଟିରୁ 5 ଫୁଟ ତଲକେ ପାଣିଟା ରହେବାର ଉଦାହରଣ ବି ବହୁତ ଅଛେ, ଯେନ୍ଟାକେ କି ଇଏ ଯେନ୍ ପୁରାତନ ପ୍ରକ୍ରିୟା ଅଛେ, ଇ ପ୍ରକ୍ରିୟାରେ ପାଣିକେ ସଞ୍ଚିତ କରି କରି ତାହାକେ ଚାଷରେ ବିନିଯୋଗ କରି କରି ସେଟା ଧୀର ମନ୍ଥର ଗତିରେ ଯାଇକରି ପାଖେ ନାଲା କିମ୍ବା ନଦୀରେ ପଡ଼ବା ସେଟା। ତ ନଦୀଟା ସବୁବେଲେ ପ୍ରବାହିତ ହେଇପାରୁଥିଲା। ଭୂତଳ ଜଳ ସ୍ତରର ଭିନ୍ନତା ରହୁଛେ ସବୁବେଲେ। ସେ ଭିନ୍ନତାକେ ଦେଖିକରି ସେ ଅଞ୍ଚଳର ଜଳ ପରିଚାଳନା ତାର ପ୍ରକ୍ରିୟାଟା ଭିନ୍ନ ଭିନ୍ନ ରହିଥିସି। ଭୂତଳ ଜଳଟା, ଭୂତଳକେ ଯେତେବେଲେ ପାଣିଟା ଯିବା, ସେଟା ଜଙ୍ଗଲ ଦ୍ୱାରା ଯିବା, ଗଛର ଚେର ହେଇକରି ସେଟା ତଲକେ ଯିବା, ଗଛ ତଲୁ ହେଇକରି ତଲକେ ଯିବା। ତାପରେ ଜମି ଯେନ୍ ହିଡ଼ ଦିଆହେଇସି, ସେ ହିଡ଼ରେ ରହବା। ପାହାଡ଼, ଯେନ୍ ପାହାଡ଼ରେ ବକ୍ସାଇଟ୍ ଥିସି, ସେଟା ବହୁତ ଶୀଘ୍ର ପାଣିକେ ଶୋଷି ନେସି, ଆଉ ଯେନ୍ଥିରେ କି ଚିରସ୍ରୋତା ଝରଣା ସବୁବେଲେ ପ୍ରବାହିତ ହେସି। ଆଉ ପାହାଡ଼ରେ ଯେନ୍ ଗଛ ଥିସି, ସେଇଥିରୁ ପାଣିଟା ଧୀରେ ଧୀରେ ଭୂମିକେ ଆସବା, ଆଉ ଭୂମିରୁ ବିଭିନ୍ନ ସ୍ତର ଦେଇକରି ସେ ନଦୀକେ ଯିବା ଆଉ ନଦୀରୁ ସମୁଦ୍ରକେ ଯିବା। ଶିଳା ସ୍ତରର ଭିନ୍ନତା, ବିଭିନ୍ନ ଶିଳାର ପାଣି ଧାରଣ କ୍ଷମତାଟା ଭିନ୍ନ ଭିନ୍ନ ରହିଥିସି। ବର୍ଷା ଜଳକେ ଯେତେବେଲେ ଏ ପ୍ରକ୍ରିୟାରେ ପରିଚାଳନ କରାହଉଥିଲା, ସେତେବେଲେ ଚାଷର ଆଉ ଫସଲର ବିଭିନ୍ନ ଚରିତ୍ର ଆର୍ ସମୟ ଦେଖିକରି ଠିକ୍ ପାଣି ଯୋଗା ଯାଇ ପାରୁଥିଲା। ଯେନ୍ତା ଏ ପ୍ରକ୍ରିୟାରେ ଦେଖାଯାଇଛି ଯେ 1936 ମସିହାର ଗୁଟେ ରିପୋର୍ଟ ଅନୁସାରେ ପାଟନା ଇଷ୍ଟେଟ୍ ଯେନ୍ଟା ଅଛେ, ପାଟନା ଇଷ୍ଟେଟରେ 36% ଜମି ଜଳସେଚିତ ହେଇପାରୁଥିଲା। ଆଉ ସବୁଠାରୁ ବଡ଼ କଥା, ଇ 36% ଜମିକେ ଜଳସେଚିତ କରବାର୍ ଲାଗି କୌଣସି ମଧ୍ୟମ ବନ୍ଧ ବି ସେନ ନେଇ ଥାଇ। ଯେନ୍ଟା ସାଗର ବୋଲି କୁହାହଉଛି, ସେଟା 200-300 ଏକରର ସେଟା ଜଳାଶୟ ଥିବା। ଇଏ ଯେନ୍ ଜଳ ପରିଚାଳନା ଯେନ୍ ପ୍ରକ୍ରିୟା ଥିଲା, ଯେନ୍ ବୈଷୟିକ ଜ୍ଞାନ କୌଶଳ ଥିଲା, ଇ ଜ୍ଞାନ କୌଶଳଟା କିଛି ସ୍ଥାନରେ ଦେଖାଯାଇଛି ଯେ ସେଟା ପାରମ୍ପରିକ ହେ। କୁର୍ମୀ ଗୋଟେ ସମ୍ପ୍ରଦାୟ ଅଛନ୍, ସେମାନେ ଜଳାଶୟ ନିର୍ମାଣରେ ସେମାନେ ସିଦ୍ଧହସ୍ତ ଥିଲେ। ଆଉ ପଶ୍ଚିମ ଓଡ଼ିଶାରେ ଯେତେ ବି ଜଳାଶୟ ଦେଖାଯାଇଛି, ସେନେ ବହୁ ସଂଖ୍ୟା ଜଳାଶୟ କୁର୍ମୀମାନଙ୍କର ଦ୍ୱାରା ଏକା ତିଆରି ହେଇଛି। ଆଉ ଜଳ ପରିଚାଳନାର ସେ ବ୍ୟବସ୍ଥା, ତାର ବୈଜ୍ଞାନିକତାକେ ଦେଖିଲେ, ବଲାଙ୍ଗୀର ସହର ଯେନ୍ଟା ଅଛେ, ବଲାଙ୍ଗୀର ସହର ଭିତରେ ଜଳ ପରିଚାଳନାର ବହୁତ ଉନ୍ନତ ଉଦାହରଣ ଦେଖବାକେ ମିଲସି। ସାଗର, ନରସିଂହ ବନ୍ଧ, କରଙ୍ଗାକଟା, ଏସବୁ ଯେନ୍ ଅଛେ, ସେ ତାର ଆଡ଼ି ଯେନ୍ ତିଆରି ହେଇଛେ, ପାଣି ପିଇବାର ଲାଗି, ଗାଧୁଆ ଲାଗି, ଇ ସବୁ ବ୍ୟବସ୍ଥା କରି କରି ସେନେ ଯେନ୍ ଜଳ ପରିଚାଳନା କରାଯାଇଛେ, ସେଟାକେ ଅଧ୍ୟୟନ କରି କରି ସେ ଜ୍ଞାନ କୌଶଳଟା ବ୍ୟବହାର ପରବର୍ତ୍ତୀ ସମୟରେ କେତେବେଲେ ବି ନେଇ ହୁଏ। 2000 ପାଖାପାଖି ଜଳାଶୟ ବଲାଙ୍ଗୀର ଜିଲ୍ଲାରେ ଥିଲା। ପରବର୍ତ୍ତୀ ସମୟରେ ଦେଖାଯାଇଛି ଯେ ବଲାଙ୍ଗୀର ଜିଲ୍ଲାର ଯେନ୍ ବହୁ ସଂଖ୍ୟାରେ ଜଳାଶୟ ମାନେ ଥିଲା, ସେଟା କ୍ରମାଗତ ନଷ୍ଟ ହେଇଯାଇଛି। ନଷ୍ଟ ହେବାର ଅନେକ କାରଣ ଭିତରୁ ସେ ଜଳାଶୟ ମାନଙ୍କରେ ଜବରଦଖଲ କରି କରି ଚାଷ କରବାରଟା ଗୁଟେ କାରଣ। ସେନୁ ଆଉ ଗୁଟେ ଉଦାହରଣ ଦିଆଯିବା, ଯେନ୍ତା ବଲାଙ୍ଗୀର ଜିଲ୍ଲାର ବଙ୍ଗୋମୁଣ୍ଡା ଜମିଦାରୀ ଅଧୀନରେ ଆସିଥିବା ବଙ୍ଗୋମୁଣ୍ଡା ସଦରରେ ଜଳ ପରିଚାଳନାର ବହୁତ ସୁନ୍ଦର ଉଦାହରଣ ଦେଖବାକେ ମିଲସି। ଯେନ୍ଟା ହେଲା ପାଧୁଆ ନାଲା ଅଛି, ସେଟା ଗୁଟେ ଜୋର। ସେ ଜୋରର ଗତିଟାକେ, ତାର ଦିଗଟାକେ ପରିବର୍ତ୍ତନ କରାଯାଇକରି ଗୁଟେ ବିରାଟ ଆଡ଼ି ଦିଆଯାଇଛି। ଆଉ ଆଡ଼ିର ଶେଷ ମୁଣ୍ଡରେ ଗୁଟେ ବନ୍ଧ ଅଛି, ଯେନ୍ଟା କିଆ ବନ୍ଧ ବୋଲସନ୍। ଆଉ ସେ ଆଡ଼ି ଯେନ୍ଟା ଜୋରର ପାଣି ଆସିକରି ସେନ ଜମା ହେବା, ସେ କଟା ଯେନ୍ଟା ଅଛି, ସେ କଟାରକେ ଏ ଅଞ୍ଚଳରେ ହାତୀବନ୍ଧା ବୋଲି କୁହାଯାଏସି। କୁହାଯାଏସି ଯେ ସେନ ଜମିଦାରର ହାତୀ ସେନ ଗାଧୁଥିଲା ବୋଇଲେ ବହୁତ ପାଣି ରହୁଥିଲା ସେନେ। ସେ ପାଣିଟା ଶେଷ ମୁଣ୍ଡରେ ଗୁଟେ ନାଲା କରି କରି ସେ ପାଧୁଆ ନାଲା ଯେନ୍ଟା ଅଛେ, ତାର ଗୁଟେ ଦିଗ ଦେଖା ହେଇଥିଲା। ଆଉ ଜମିଦାରର ମହଲ ଯେନ୍ଟା ଅଛେ, ତାର ସାମ୍ନାରୁ ଗୁଟେ ରାସ୍ତା ଉପରେ, ଆବଶ୍ୟକ ସ୍ଥଲେ ସେ ରାସ୍ତା ଉପରେ ପାଣି ନେଇକରି ପଶ୍ଚିମରେ ଯେନ୍ ଜମିନ ଅଛେ, ସେ ଜମିକେ ପାଣି ମଡ଼ା ଯାଇ ପାରୁଥିଲା। ଗାଁର ସ୍ଥିତିଟା ତାର ଉତ୍ତର ଆଉ ପଶ୍ଚିମରେ ଉଚ୍ଚ ଅଛେ, ଆଉ ସେ ଉଚ୍ଚ ଭୂମିରୁ ଆସିକରି ଯେନ୍ ତଲେ ଯେନ୍ଟା ଅଛେ, ସେନ ପାଣି ଜମା ହଉଛେ, ଆଉ ଦକ୍ଷିଣ ଦିଗରେ ନାଲାକେ, ପାଧୁଆ ନାଲାକେ ଦକ୍ଷିଣ ଦିଗରେ ତାର ମୁହଁ କରି ଦେଇକରି ପାଣିଟା ସ୍ଥିର କରି କରି ରଖାଯାଉଥିଲା। ଯେନ୍ତା ଏବେ ବି କଥା ଅଛେ ଯେ ବାକି ଗାଁର ଭାତ ଆଉ ବଙ୍ଗୋମୁଣ୍ଡାର ପାଏନ୍ ବୋଲିକରି। ତ ଏଇଟା ଗୁଟେ ଉଦାହରଣ। ଇଏ ଉଦାହରଣରେ ଆମେ କହବାର୍ ଲାଗି ଚାହୁଁଛୁଁ, ଯେନ୍ ଲୋକ ଚାଷ ଉପରେ ତାଙ୍କର ଅର୍ଥନୀତି ପର୍ଯ୍ୟବସିତ ଥିଲା, ଆଉ ଜଙ୍ଗଲ ଅର୍ଥନୀତି ଥିଲା, ଯେନ୍ଟା କି ଚାଷ ପରମ୍ପରା ଲାଗି, କୃଷି ଲାଗି ଜଳର ଯେନ୍ ଆବଶ୍ୟକତା ଥିଲା, ସେ ଆବଶ୍ୟକତାଟାକେ ସେ ଗାଁ ବାଲେ ମିଶିକରି ସେମାନେ ପୂରା କରୁଥିଲେ ନିଜର ବୈଷୟିକ ଜ୍ଞାନ କୌଶଳ ପ୍ରୟୋଗ କରି କରି। ଆଉ ସେଥିରେ ଯେନ୍ ମାନେ ଅତି ଜଟିଲ ଜମି ଯେନ୍ ଅଛେ, ପ୍ରାୟ ସ୍ଥାନରେ ଜଟିଲ ଜମି ଅଛେ, ସେ ଜମି ମାନଙ୍କର ଜଳ ବ୍ୟବସ୍ଥା ଲାଗି କୁର୍ମୀ ସମ୍ପ୍ରଦାୟର ଲୋକ ଆସୁଥିଲେ। ସେମାନଙ୍କର ପାରମ୍ପରିକ କାମ ଥିଲା ସେଟା, ସେ ଜଳ ବ୍ୟବସ୍ଥିତ କରି କରି ରଖୁଥିଲେ। ତ ବର୍ତ୍ତମାନ ଗୁଟେ ଶତାବ୍ଦୀ ନେଇ ହେବାର, 50 ବର୍ଷ ପରେ ପରେ ପାଟନା ରାଜ୍ୟରେ, ଭାରତ ସ୍ୱାଧୀନ ହେଇସାରିଥିଲା, ସେଟା ବଲାଙ୍ଗୀର ଜିଲ୍ଲା ହେଇସାରିଥିଲା। ସେ ସମୟରେ ଦେଖାଯାଇଥିଲା ଯେ 3% ଜଳସେଚିତ ହେଇପାରୁଛେ। ବର୍ତ୍ତମାନ ବିଭିନ୍ନ ବଡ଼ ପ୍ରୋଜେକ୍ଟ କରି କରି ଲୋୟର ଇନ୍ଦ୍ର ହେଲା, ତାପରେ ଲୋୟର ସୁକତେଲ, ଏଇ ସବୁ ପ୍ରୋଜେକ୍ଟ ହେଇ ସାରବାର ପରେ ବି ସେନ କୁହାଯାଉଛେ ଯେ 16% ଜଳସେଚନ ହେବା ବୋଲିକରି, କିନ୍ତୁ ପ୍ରକୃତ ପକ୍ଷେ ଦେଖାଯାଇଛି ଯେ ସେଟା 8%ରୁ କିଛି ଅଧିକ। ଜଳ ପରିଚାଳନା ଲାଗି ଯେନ୍ ପୂର୍ବର ଯେନ୍ ଜ୍ଞାନ କୌଶଳ ଥିଲା, ସେ ଜ୍ଞାନ କୌଶଳ ଉପରେ ପୁନର୍ବାର ଅଧ୍ୟୟନ ହେବାର ଆବଶ୍ୟକ ଅଛି। କାରଣ ଯେତେ ବି ବଡ଼ ବନ୍ଧ ତିଆରି ହେଇଛେ, ସେ ସବୁ ବନ୍ଧକେ ଅଧ୍ୟୟନ କଲେ ତାର ବର୍ତ୍ତମାନ ସ୍ଥିତିକେ ଆମେ ଯଦି ଦେଖୁଛୁ, ଯେନ୍ତା ହୀରାକୁଦର ଉଦାହରଣ ନିଆଯାଇପାରେ। ହୀରାକୁଦରେ ଚାଷ ଅପେକ୍ଷା ଶିଳ୍ପକେ ଅଧିକା ପାଣି ଦିଆ ହଉଛି। ତ ବଡ଼ ବନ୍ଧ, ବିରାଟ ବିରାଟ ନଦୀ ବନ୍ଧର ଅନ୍ତରାଳ ନେ ଗୁଟେ ପୁଞ୍ଜିବାଦକେ ପ୍ରଶ୍ରୟ ଦେବାର ଗୁଟେ ଉଦ୍ଦେଶ୍ୟ ରହିଥିସି। କିନ୍ତୁ ଚାଷ ଲାଗି ପାଣିର ଆବଶ୍ୟକତା ଅଛେ, ଆଉ ଚାଷର ଆବଶ୍ୟକତାକେ, ଚାଷରେ ହେଉଥିବା ଜଳର ଆବଶ୍ୟକତାକେ ପୂରା କରବାର୍ ଲାଗି ଯେନ୍ ଭୂମିର ଚରିତ୍ର ଆଉ ଛୋଟ ଛୋଟ ଯେନ୍ ଜଳାଶୟ ଅଛେ, ସେଥିରେ ଆମେ ଯଦି ଅଧ୍ୟୟନ କରି କରି ସେ ଉପରେ ଯଦି କାର୍ଯ୍ୟ କରାଯାଏ, ଯେନ୍ତା କି 1936 ମସିହାର 36% ଜଳସେଚିତ ଅଞ୍ଚଳ ବର୍ତ୍ତମାନ ପ୍ରୋଜେକ୍ଟ ତିଆରି କରି କରି ଆଉ ଯେନ୍ଟା ଲୋୟର ସୁକତେଲ ହେଇସାରିଲା ବାଦ ବି ସେ ସଂଖ୍ୟାକେ ଛୁଇଁ ପାରବାରଟା ଅସମ୍ଭବ ଅଛେ। ଆଉ ସେ ସଂଖ୍ୟା ପର୍ଯ୍ୟନ୍ତ ପହଞ୍ଚିବାର ଲାଗି ଆହୁରି ବି କିଛି ବଡ଼ ବଡ଼ ବନ୍ଧ ଦରକାର, ଯେନ୍ନ ବିସ୍ଥାପନ ଏସବୁ ବହୁତ ସମସ୍ୟା ସାମ୍ନାକେ ଆସୁଛେ। ଯେନ୍ ବୈଜ୍ଞାନିକ ଦୃଷ୍ଟିକୋଣରୁ ବିଚାର କଲେ ଆଉ ଜଳ ପରିଚାଳନା ଲାଗି ଯେନ୍ ବୈଷୟିକ ଜ୍ଞାନ କୌଶଳ ଦରକାର, ଯେନ୍ଟା କି ପାରମ୍ପରିକ ଆଉ ଯେନ୍ଟା ବର୍ତ୍ତମାନ ଲୁପ୍ତ ହେଇଯିବାର ଅବସ୍ଥାରେ ଅଛି, ସେ ଜିନିଷ ଉପରେ ଅଧ୍ୟୟନ କରବାର ବହୁତ ଆବଶ୍ୟକ ହେଇପଡ଼ିଛି। ଆମେ ବଡ଼ ବନ୍ଧ ତିଆରି କରି କରି ସାରା ପୃଥିବୀରେ ନଦୀରେ ଯେତେ ପାଣି ପ୍ରବାହିତ ହେସି, ତାରନୁ ତିନ୍ ଗୁଣ ପାଣି ଷ୍ଟୋର କରି କରି ରଖି ସାରିଛୁଁ। ତ ଇଏ ଷ୍ଟୋର କରବାର ଦ୍ୱାରା ଭୂସ୍ଥିତିରେ ଯେନ୍ ଗୁଟେ ଅସମାନତା ଆସୁଛେ, ସେଥିରେ ପୃଥିବୀ ତାର ଆବର୍ତ୍ତନରେ ବି କିଛି ସମୟ କମ୍ କରିଦେଇଛେ, ଯେନ୍ଟା କି ମହାଜାଗତିକ ବ୍ୟବସ୍ଥାକେ ଦେଖିଲେ ଯେନ୍ଟା ଗୁଟେ ସମସ୍ୟା ଏକା ଅଟେ। ତ ଇଏ ସମସ୍ୟା ଭିତରକେ ଆମେ ଯେତେବେଲେ ବଡ଼ ପ୍ରୋଜେକ୍ଟ ବିଗ୍ ଡ୍ୟାମର କଥା କହୁଛୁ, ସେ ସମୟରେ ଯେତେବେଲେ ଆମେ ଦେଖୁଛୁ, ସେନା ବହୁତ ବିବାଦ ଏସବୁ ସତ୍ତ୍ୱେ କିଛି ଗୁଟେ ସମାଧାନ ନେଇ ଦିଶବାର, ମୁଖ୍ୟତଃ କୃଷି ଲାଗି। ଆମେ ଯେତେବେଲେ ନିଜର ପଛକେ ଦେଖୁଛୁ, ସେନେ ଆମେ କିଛି ଗୁଟେ ସମାଧାନ ଦେଖିପାରୁଛୁ। ତ ଜମିର ସ୍ଥିତି ଆଉ ଜଳସେଚନର ଯେନ୍ ବ୍ୟବସ୍ଥା ଆଉ ଜଳ ପରିଚାଳନା ଯେନ୍ ଅଛେ ଚାଷର ଲାଗି, ସେଥିର୍ ଲାଗି ଆମେ ଯେତେବେଲେ ଆମର ପଛକେ ଦେଖୁଛୁ, ଆମର ଅତୀତକେ ଦେଖୁଛୁ, ତ ସେ ସମୟରେ ଆମକୁ ଗୁଟେ ଉନ୍ନତିର ମାର୍ଗ ସ୍ପଷ୍ଟ ଦିଶୁଛେ। ଆଉ ଆମେ ଯେତେବେଲେ ଭବିଷ୍ୟତକେ ଦେଖୁଛୁ, ଆମର ଅଲ୍ଟ୍ରା ଜ୍ଞାନ କୌଶଳ ଲଗେଇ କରି ଆମେ ଯେତେବେଲେ ଭବିଷ୍ୟତକେ ଆମର ଦେଖୁଛୁ, କମ ସେ କମ ଜଳ ପରିଚାଳନାରେ ଭବିଷ୍ୟତଟା ଅନ୍ଧକାର ଦିଶୁଛେ। ବର୍ତ୍ତମାନ ସେ ପୁରାତନ ପ୍ରକ୍ରିୟାକେ ଅଧ୍ୟୟନର ଆବଶ୍ୟକତା ଅଛି।